ହ୍ୟାଲୋ ସାଙ୍ଗମାନେ, ନମସ୍କାର, ଜୁହାର। କେନ୍ତା ଅଛ ସମସ୍ତେ? ଆଶା କରୁଛେ ସମସ୍ତେ ଭଲ୍ ଥିବେ। ଆମେ ବି ଭଲରେ ଅଛୁ। ଆଉ ଏଇଟା ତ ଆମେ ଗାଁରେ ଅଛୁଁ। ତାହେଲେ ଆଜି ହଉଛି ଆମର ଛାଡ଼ଖାଇ, ଯେନ୍ଟା କି ଆମର ନୂଆଖାଇ ହେଇଥିଲା ରବିବାର କିନି, ବୋଇଲେ ଏଇଟା ମଙ୍ଗଳବାର ଦିନ ଭିଡ଼ିଓଟା। ସୋମବାର ଦିନ ତ ଆମେ ଛାଡ଼ଖାଇ ନାଇଁ ମନେଇ, ବାକି ଆମର ଗାଁରେ ସମସ୍ତେ ସୋମବାର ହିଁ ମନାଲେ, ବଟ୍ ଆମେ ନାଇଁ କରି। ମଙ୍ଗଳବାର ଦିନ ଅଇଁସା କେହି ଘରେ ନାଇଁ ଖାଉଁ ବୋଇଲେ କିନି, ଆମେ ଆଜି ମନଉଛୁ ଛାଡ଼ଖାଇ। ବୋଇଲେ ଏଇଟା ହଉଛି ଛାଡ଼ଖାଇ ଦିନର ଭିଡ଼ିଓଟା। ସୋମବାର ଦିନ ମୁଇଁ ଆଉ ଭିଡ଼ିଓ ନାଇଁ ବନେଇନ। ଆଉ ଏଇଟା ଦେଖୁନ୍, ପୁରା 4ଟା ଟାଇମ୍ ହେଇଥିଲା ଆମେ ଉଠିଲିନ। ଆଉ ଏଇଟା ଦେଖୁନ୍, ଅନ୍ଧାର ପୁରା କେତେ ଅଛେ ତାଲି। ଆଜି ସକାଲୁ ସକାଲୁ କରାହଉଛେ ଏଟା କାକରା ପିଠା, ସୁଆଁଲି। ତ ସୁଆଁଲି ପିଠା ଆମର ଆଡ଼େ କହେସନ୍। ତ ସୁଆଁଲି ପିଠା କରାହବା ବୋଇଲେ କି ଏଇଟା ମୁଇଁ ଦେଖୁନ୍ ଜତିନ୍ ଧରବା ଲାଗି ପାନି ପୁନା ଏଟା ବସେଇ ଦେଲିନ। ଆଉ କେହି ନୁହେଁ ଉଠନ୍ ତାଲି, ମୁଇଁ ଆଉ ନାନୀ ଉଠିଛୁ। ଆଉ ଆମର ଆୟାନ ଉଠିଛେ, ସେ ମୁଇଁ ଉଠିଲି ଯେନ୍ତା କି ସେ ବି ଉଠି ପଡ଼ିଛେ। ସେ ଉଠିଛେ ଖାଲି, ଆଉ ଆମର ସାନ ବାବୁ ଶୋଇଛନ୍ ତାଲି, ସେ ନାଇଁ ଉଠବାର୍ ତାଲି। ତ ଆମେ ଭାବୁନୁ ସେ ବାବୁ ସାନ୍ ଅଛନ୍ ନା, ତ ସେ ଉଠିଲେ ନାନୀ କିଛି ଆଉ କରି ନାଇଁ ପାରନ୍, ତ ହେଥିର୍ଗୁନୁ ଅନ୍ଧାରୁ ଏଇଟା ଆମେ ଜଲ୍ଦି ଜଲ୍ଦି କରିଦଉଛୁ। ଆଉ ଆମର ଆୟାନକୁ ଦେଖ, ସେ ଜତିନି ଖାଇବି ବୋଇଲା ହେଟା ବୋଇଲେ ସେ ଜତିନି ବସିକିରି ଖାଉଛେ। ଆଉ କିନି ନୂଆଖାଇ ଯୋଉ ହେସି ଛାଡ଼ଖାଇ ଦିନ କିନି ବହୁତ ପୁରା ମସ୍ତ ଲାଗ୍ସି ପୁରା ଆମର ଆଡ଼େ ପୁରା। ଏଇଟା ଗୁଟେ ନେ ଖାଉଛନ୍ ତାଲି ବବା ହର ଆଉ ଆମେ କିନି। ଇଥର ଛାଡ଼ଖାଇଟା ମାନେ ଛାଡ଼ଖାଇ ଲେଖାନ୍ ବି ନାଇଁ ଲାଗ୍ବା, କାଁ ହେଲା କି ଦେଖ, ସୋମବାର ଦିନ ପଡ଼ଲା ଛାଡ଼ଖାଇ, ରବିବାର ଯେହେତୁ ଆମର ନୂଆଖାଇ ଥିଲା, ଆମେ ଆର ଦିନ ହିଁ ଛାଡ଼ଖାଇ ମନାସୁଁ। ତ ଛାଡ଼ଖାଇ ଲେଖାନ୍ ହିଁ ନାଇଁ ଲାଗ୍ବା, କାଁ ହେଲା କି ସୋମବାରକେ ତ ପ୍ରାୟ ତ ଲୁକେ ନାଇଁ ଖାନ୍, ମଙ୍ଗଳବାର ବି ପ୍ରାୟ ଲୁକ ନାଇଁ ଖାନ୍, ତ ବୁଧବାର ହେଇଥିଲେ ବି ଗୁଟେ ହେଇଥିତା। ତ 2 ଦିନ 3 ଦିନ ହେଇଗଲା ବେଲକୁ ଛାଡ଼ଖାଇ ଲେଖାନ୍ ବି ନାଇଁ ଲାଗ୍ବାର୍। ଯେ ଯେନ୍ତା ମନଉଛ। ଦେଖ, ଅଧା ସୋମବାର ନାଇଁ ମନେଇ, ଅଧା ମଙ୍ଗଳବାର ନାଇଁ, ଅଧା ଯାଇକରି ବୁଧବାର ଦିନ ଯେ ଖାଇବାର କଥା ଖାଇବେ। ତ ହେନ୍ତା ହିଁ ଆଉର୍ ଗୁଟେ ଗୁଟେ ଆଡ଼େ ଅଛନ୍ ଯେ କିନି, ମାନେ ନୂଆଖାଇ ଦିନ ହିଁ ସକାଲୁ ପୂଜା ପୂଜି କରିକିନି ସନ୍ଧ୍ୟାରେ ହିଁ ମାନେ ଛାଡ଼ଖାଇ ମନାଉଛନ୍। ବଟ୍ ଆମର୍ ଆଡ଼େ କେଭେ ନାଇଁ ହେନ୍ତା କରସନ୍। ମୁଇଁ କେଭେ ଆଗ ପରେ ବଲାଙ୍ଗୀର ସାଇଡ଼୍ ଆଡ଼େ ବି ହେନ୍ତି କରୁଥିଲେ। ଆମର୍ ଆଡ଼େ ହେନ୍ତି, ମୋର୍ ମା ଘରର୍ କଥା କହୁଛେଁ କିନି, ଆମର୍ ଆଡ଼େ ହେନ୍ତି କେଭେ ନାଇଁ କରନ୍। ଆଜି ନୂଆ ଖାଇବେ, କାଲ୍‌କି ଯାଇକି ଛାଡ଼ଖାଇ ମନାସନ୍, ହେନ୍ତି କରସନ୍। ବାକି ମୋର୍ ମାମୁଁ ଘର ଆଡ଼େ, ମୋର୍ ମାମୁଁ ଘର ବଲାଙ୍ଗୀର ଡିଷ୍ଟ୍ରିକ୍ଟ ବୋଇଲେ କିନି, ମୋର୍ ମାମୁଁ ଘରେ ଆଗ ହେନ୍ତି କରୁଥିଲେ। ଆଗ ସକାଲୁ ନୂଆ ଖାଇବେ, ସନ୍ଧ୍ୟା ବେଲକ ମଟନ୍, ମାଛ, ମାଂସ ଯେ ଯାଣା ଆନିକରି ମାନେ ଛାଡ଼ଖାଇ ମନାଉଥିଲେ। ଏଭେ ସେମାନେ ବି ଇଆଡ଼େ ନାଇଁ କରବାର୍। ଅଧା ଏବେ ବି ଅଛନ୍ ତାଲି ହେନ୍ତା କରୁଛନ୍, ଛାଡ଼ଖାଇ ଦିନ ବି, ସମ୍ବଲପୁର ଆଡ଼େ କିନି ହେନ୍ତା କରୁଛନ୍, ସମ୍ବଲପୁର ଡିଷ୍ଟ୍ରିକ୍ଟ ଆଡ଼େ, ଆମର୍ ସାଇଡ଼୍‌ରେ ରହିସନ୍ ଯେ ସେମାନେ କହୁଥିଲେ, ଆମର୍ ଆଡ଼େ ହେନ୍ତା କରସନ୍ କହୁଥିଲେ। ଅଧା ବି ଅଛନ୍ ତାଲି ହେନ୍ତି କରସନ୍, ବଟ୍ ମୁଇଁ ଜାନବାରେ କିନି, ଆମର୍ ମା ଘର ମୁଇଁ କଥା କହୁଛେଁ, ମୁଇଁ ଜାନବାରେ ଆମର୍ ଆଡ଼େ କେବେ ନାଇଁ ହେଇ ହେଲା, ଆମର୍ ମା ଘର ଆଡ଼େ। ବାକି ଇଆଡ଼େ ମୋର୍ ମାମୁଁ ଘର ଆଡ଼େ ବି ଆଗ କରୁଥିଲେ, ଏବେ ସେମାନେ ବି ଛାଡ଼ଲେନ, ଆରେ ଦିନ ହିଁ କରୁଛନ୍। ତ ଯେ ଯେନ୍ତି ଆଡ଼େ ମନେଇ ପାରଲା, ବାକି ନୂଆଟା ହିଁ ତ ଗୁଟେ ଦିନ ସମସ୍ତେ ଖାଇସୁଁ, ନୂଆ ଖାଇସୁଁ, ନୂଆ ପିନ୍ଧସୁଁ, ଆର୍ ନୂଆ ନୂଆ ଡିଶ୍ ବି ବନାସୁଁ। ତ ହେନ୍ତି ହିଁ ଚାଲିଛେ। ନୂଆଖାଇ, ନୂଆଖାଇ ବୋଲିକିରି କେତେ ଦିନ ପୁରା ଭାବିକି ଥିମୁ କିନି, ସାଙ୍ଗେ କି ସେ ନୂଆଖାଇ ପୁରା ଭାଗି ଯାଇସି ପୁରା। ବଟ୍ ଆଘ ଲେଖାନ୍ ହେନ୍ତେ ବି ନାଇଁ ଲାଗ୍ବାକ, ଆଗ ଯେତେ ମଜା ଲାଗୁଥିଲା ପୁରା, ମାନେ ମୋର୍ ଟୁକୁଲି ଟାଇମ୍‌ର କଥା କହୁଛେଁ, ପୁରା ଏତେ ମଜା ଲାଗେ ପୁରା, ପୁରା ନାଇଁ କହନ ପୁରା। 2 ଦିନ 4 ଦିନ ଆଗରୁ ପୁରା ଗାଁ ପୁରା ଗହଲି ଗହଲି ଲାଗ୍ସି ହେଲା, ପୁରା ଆସନ୍ ଯେ ସବୁ, ଯେ ଯିଆଡ଼ୁ ଥିବେ ପୁରା ଆସ୍‌ବେ, ପୁରା ଗହଲି ଗହଲି ଲାଗେ, ଭଲ୍ ଲାଗେ। ଏବେ କିଏ ଆସୁଛେ, କିଏ ନାଇଁ, କିଏ ଆଇଲେ କିଏ ନାଇଁ, ହେନ୍ତା ହଉଛେ। ହେଲେ ବି ନୂଆଖାଇଟା ତ ନୂଆଖାଇ, ମାନେ ପୁରା ଭାବିକି ୱେଟ୍ କରିକି ଥିସି। ନୂଆଖାଇ ଆଇଲା ବୋଇଲେ କିନି, ଗଣେଶ ପୂଜା ହେଇଗଲେ ମାନେ ପୁରା ଆଉ ନାଇଁ କହନ, ପୁରା ମସ୍ତ ଲାଗ୍ସି। ଆଉ ସବୁଥର କିନି ଆମର ନୂଆଖାଇଟା ଗଣେଶ ପୂଜା ଆର ଦିନ ହିଁ ନୂଆଖାଇ ହେସି, ଗଣେଶ ପୂଜା ଆର ଦିନ ହିଁ ହେବା, ଅଲଗା ଆଉ କେବେ ନାଇଁ। ଗଣେଶ ପୂଜା ଆର ଦିନ ହିଁ ଆମର ନୂଆଖାଇଟା ସବୁବେଲେ ହେସି। ଆଉ ବହୁତ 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 ଭଲ୍ ଲାଗ୍ସି ପୁରା ଆମର୍ ନୂଆଖାଇ, ଛାଡ଼ଖାଇ। ଆଉ ଗୁଟେ ଆମର୍ ହେସି ଫୁସ୍ପୁନି ଗୁଟେ ହେସି। ତାପରେ ଇଟା ଦେଖ, ଇଟା ଗଲା ଆମର୍, ହେଟା କାଣା, ଇଟା ନୂଆଖାଇ ଗଲା। ନୂଆଖାଇ ଗଲା ପରେ ତାପରେ ଏଝିନକା ବିଶ୍ୱକର୍ମା ପୂଜା ଯିବା, ତାପରେ ଆମର ଆସ୍‌ବା ଗୁଟେ ତିହାର୍ ମେ ପୁଇ ଜୁନ୍ତିଆ, ଭାଇ ଜୁନ୍ତିଆ ଆମର୍ ଆଡ଼େ କରସନ୍। ତାପରେ ପୁଇ ଜୁନ୍ତିଆ ହେବା। ପୁଇ ଜୁନ୍ତିଆ ଆସ୍‌ଲାନ ଯେ ପୁରା ମତେ ଏକ୍ସାଇଟେଡ୍ ଲାଗଲାନ ପୁରା। ଇଥର ମୁଇଁ ଫାର୍ଷ୍ଟ ପୁଇ ଜୁନ୍ତିଆ କରବି ବୋଲି ଭାବୁଛେଁ। ହେଲା, ତ ଆଉ କମ୍ ଦିନ ଅଛେ ପୁଇ ଜୁନ୍ତିଆ ବି। ତାପରେ ପୁଇ ଜୁନ୍ତିଆ ପରେ ପରେ ଫିର୍ ଭାଇ ଜୁନ୍ତିଆ, ସେଟା ବି ମା ଘର ମାନକୁ ଯିବ, ସେନେ ବି ରହିବ ଗୁଟେ। ସେଟା ବି ସବୁ ଝିଅ ଭଉଣୀ ମାନେ ଆଇସନ୍ କିନି, ପୁରା ମସ୍ତ ଲାଗ୍ସି। ତାର୍ ପରେ ପରେ ପୁଣି ପଲେଇ ଆଇବା ଦୀପାବଲି, ହେଲା। ଦୀପାବଲି ବେଲକୁ ବି ମୋର୍ ମା ଘର ହେନେ ଗୁଟେ ଅଛେ, ଆମର ଗିରି ଗୋବର୍ଦ୍ଧନ ପୂଜା ହେସି ଆମର ଖମ୍ଭାର ମଠରେ, ଯେନ୍ତା କି ଅଷ୍ଟପହରି ପୁରା ସେନେ ନାମ ଯଜ୍ଞ ହେସି ପୁରା, ମାନେ ଅଷ୍ଟପହରି ମାନେ ଦିନ ରାତି 24 ଘଣ୍ଟା ସେନେ ନାମ ଯଜ୍ଞ ହେସି, କେତେବେଲେ ବି ବନ୍ଦ ନାଇଁ ହେସି। ସେଟା ହଉଛେ ଆମର ଗାଁ ପାଖେ, ଆମର ଗାଁ ସେ ଗାଁ ଲାଗିଛେ, ଗୁଟେ ଗାଁ ବନ୍ଧରେ ବି ଆସୁଁ, ଖମ୍ଭାର, ବଡ଼ ଖମ୍ଭାର କହେସନ୍। ତ କିନି ସେନେ କିନି ଅଷ୍ଟପହରି ପୁରା 24 ଘଣ୍ଟା ହେସି, ସମସ୍ତେ ଆସ୍‌ବେ ବି। ଦୀପାବଲି ଦିନ ହିଁ ସେ ଯାତ୍ରାଟା, ଦୀପାବଲି ଆଜି ବୋଇଲେ କିନି କାଲ୍‌କି ହେଟା, ଆମର ଯେନ୍ତା ଗଣେଶ ପୂଜା ଆଜି ଆମେ ନୂଆ ଖାଉଛୁ କାଲ୍‌କି, ହେନ୍ତା ଦୀପାବଲି ଆଜି ବୋଇଲେ ତେହାର ଦିନ ହେସି ସେଟା ଗିରି ଗୋବର୍ଦ୍ଧନ ପୂଜାଟା। ସେନେ ପୁରା ମାନେ ବହୁତ, ଏବେ ଆଗ ତ କମ୍ କମ୍ ହଉଥିଲା, ଏବେ ତ ବହୁତ ପୁରା ବଡ଼ ହେଇକରି ମାନେ ସେ ଯେନ୍ କଂସ ଯାତ୍ରା ଭିତରେ ବି କରସନ୍, ଜଲନ୍ଧର ନା କାଣା ଏମିତି ଗୁଟେ କଂସ ଯାତ୍ରା ଭିତରେ ଏମିତି ବି କରିକିରି ପୁରା ବଡ଼ କରିକିରି କରୁଛନ୍। ବହୁତ ବହୁତ ଭଲ୍ ଲାଗ୍ସି। ଆଗ ତ ପୁରା କେନ୍ସି ଆଡ଼େ ନାଇଁ ହଉଥିଲା, ହେନେ ଖାଲି ଗିରି ଗୋବର୍ଦ୍ଧନ ପୂଜା ଆମର ହଉଥିଲା କିନି, ମାନେ କେତେ କେତେ ଲୁକ ପୁରା ଭିଡ଼ ହଉଥିଲେ। ଏବେ ସବୁଆଡ଼େ ସବୁ ମନ୍ଦିରରେ ହେଲାନ ବୋଇଲେ କିନି, ମଠ ମାନକୁ ହେଲାନ ବୋଇଲେ ଆମର ଏନେ ଟିକେ ହେତେ ଲୁକ କମି ଯାଉଛନ୍। ବାକି ବହୁତ ଭଲ୍ ଲାଗ୍ସି। ଆମର ସେନେ ଅଷ୍ଟପହରି ହେସି ପୁରା, ମାନେ 24 ଘଣ୍ଟା ନାମ ଯଜ୍ଞ କେତେବେଲେ ବି ବନ୍ଦ ନାଇଁ, ନାଁ ଅଛେ ସେଥିର୍। ତ ଇଟା ଦେଖୁନ୍, ମୁଇଁ ଇଟା ମଟନ୍ ରାନ୍ଧି, ଜହ ପିଆଜ କିନି ପୁରା ପିଆଜ କାଟିଲା ବେଳକୁ ଏତେ କାନ୍ଦିଛେ ଯେ ପୁରା ନାଇଁ କହ, ପୁରା କେତେ ପୁରା ଆଖିରୁ ପାଣି ବାହାରି ପଡ଼ୁଛେ ପିଆଜ ଲାଗି ବୋଲିକିରି, ପୁରା ନାଇଁ କହନ। ଆଉ ଆୟାନ ବାପାର କାଣା ଗୁଟେ ହେଇଛେ, ତାକର୍ ମୋବାଇଲରେ ସେ ଫୋନ୍ ପେ କାଣା ହେଇଛେ ଯେ କିନି, ଆର୍ ଦେଖାଇ କରୁଛନ୍ ଆମର୍ ବିକ୍ରମକେ। ଆଉ ମଟନ୍ଟା ଆମର୍ ଚୁଲ୍ହିରେ ରନ୍ଧା ହଉଛେ, ଦେଖୁନ୍ ଇଟା। ମାମା ଘର ଘରେ ରନ୍ଧା ହଉଛେ ଇଟା ଚୁଲ୍ହିରେ। ଆଉ ମଟନ୍ ଯେଭେ ବି ରାନ୍ଧସୁଁ ଆମେ ଇଥିରେ ହିଁ ରାନ୍ଧସୁଁ, ଆମର୍ ଜହ ଇଏ ନା, ତ ଇଥିରେ ହିଁ ରାନ୍ଧସୁଁ। ତ ଚୁଲ୍ହିରେ ରାନ୍ଧସୁଁ ସବୁବେଲେ। ଆର୍ ଏତ୍କି 2 କେଜି 3 କେଜି ଆନ୍ଲେ ପ୍ରେସର୍ରେ କେନ୍ ରାନ୍ଧବ? ତ ହେଥିର୍ ଇ ତସଲାରେ ହିଁ ଆମର୍ ସବୁଥର ରନ୍ଧା ହେସି ମଟନ୍ଟା। ଏଇଟା ମୁଇଁ ମସଲା, ଆଉ ମୁଇଁ ଚୁଲ୍ହିରେ ଟିକେ କିନି ପୁରା ଘାଣ୍ଟି ନାଇଁ ପାରବାକ, କାହିଁ ଲାଗି ନା ଚୁଲ୍ହିରେ ପୁରା ସେ ଉପର ଆଡ଼ୁ ନିଆଁ ହେଇଯାଉଛେ କିନି, ପୁରା ଇଆଡ଼ୁ ଦେଖ ଲାଗିଗଲାନ ବି ମସଲା। ତ ହେଲେ ବି ବହୁତ ଟେଷ୍ଟ ଲାଗୁଥିଲା ମଟନ୍ଟା। ଚୁଲ୍ହି ରନ୍ଧା ଯାହାହେଲେ ଗୋଟେ ଅଲଗା ଲାଗ୍ସି କିନି କହ ପୁରା। ଯାହାହେଲେ ବି ଚୁଲ୍ହି ରନ୍ଧା, ଗ୍ୟାସ୍ ରନ୍ଧା ବହୁତ ଡିଫରେନ୍ସ ରହୁଛେ ପୁରା। ଆଉ ବହୁତ ଭଲ୍ ଲାଗ୍ସି ବି ଚୁଲ୍ହିରେ ତ ପୁରା। ଆଉ ବହୁତ ଟାଇମ୍ ସିଝାସୁଁ ବି ଆମେ, ଯେହେତୁ ପ୍ରେସର୍ ନାଇଁ ନା, ତ କାହିଁ ଲାଗି ଆମର୍ ଘରେ ସବୁ ବବା ଯେନ୍ ଅଛନ୍, ସେ ତାଙ୍କର୍ ଆଉ ଚାବି ନାଇଁ ପାରନ୍ ଠିକ୍ ସେ ନା, ସେ ବବାର କାଁକି ବୁଢ଼ା ହେଲେନ ପୁରା ଆମର୍ ବବା ବୋଇଲେ କିନି, ହେଥିର୍ନୁ ଆମେ ବେଶୀ ଟାଇମ୍ ଇଏ କରସୁଁ ଟିକେ। ଆଉ ଦେଖ, ଏଇଟା ଆମର୍ ମଟନ୍ କଷା ଚାଲିଛେ। ଆଉ ଆମର୍ ଇନେ ବିଲେଇ ଦୁଇ ପଟ ବସିଛନ୍ କିନି ହେଲା, ସେ ବିଲେଇ ମାନେ ଏଇଟା ଜୁଗିଛନ୍ କେତେବେଲେ ହେବା ଆଉ ଆମେ ଖାଇମୁ ବୋଲିକିରି। ଦେଖ, ଉଲ୍ଟିକିରି ସେମାନେ ଦୁଇ ଜଣ ଖାଇବେ। ସେମାନେ ବିଲେଇ ଲେଖାଁ ପୁରା ଛକିକିରି ବସିଛନ୍ ହେଲା। ହେଲେ କିରି ନ ଦୁଇ ଜଣ ଖାଇବେ, ତାର୍ ପରେ ଯାଇକିରି ତାକର୍ ଗଧା ପଧା କରି ଯିବେ, ଆସିଲେ ଯାଇକିରି ଖିଆପିଆ କରିବେ। ଖାଲି ସେମାନେ ଟେଷ୍ଟ କରବେ ଆଉ ତାକର୍ ଖାଇବାଟା 3 ବାଜିଲେ ବି କିଛି ତାକର୍ ଟେନସନ୍ ନାଇଁ। ବାକି ସେ ଆଗ ଦେଖ, ଦୁଇ ଜଣ ଦୁହିଁ ବିଲେଇ ବସିଛନ୍ ଆଉ ଇଟା ଖାଉଛନ୍ ଦୁଇ ଜଣ। ଆଉ କେନ୍ତା ଲାଗୁଛେ ବୋଲେ, ଭଲ୍ ଲାଗୁଛେ ବୋଲଛନ୍। ତାପରେ ମୋର୍ ପଲେଇ ଆସ୍ଲା ମୋର୍ ପୁଅ, ସେ ଖାଇବୁ କା ମଟନ୍ କି ଚିକେନ୍ ବୋଇଲେ କିଛି ନାଇଁ ବୋଲଛେ, ଛି କରୁଛେ। ପନିର୍ ଖାଇବୁ ବୋଇଲେ ହଁ କରୁଛେ। ତ ଆମ ଘରେ ସମସ୍ତେ ସମସ୍ତେ ଖାଇସନ୍, ଯାହା ବି ଅଛନ୍ କି ନି, ଆମ ଘର ଯାହା ଯାହା ବି ସମସ୍ତେ ମଟନ୍, ଚିକେନ୍, ମାଛ ମାଂସ ସବୁ ଖାଇସନ୍, ମୋର୍ ପୁଅକୁ ଛାଡ଼ି ଦେଇକିରି। ଆଉ ଆମର୍ ଘରେ ମାମା ନାଇଁ କାଇଁ, ମାମା ଖାଲି ମଟନ୍ ନାଇଁ ଖାନ୍, ମାଛ ମାଂସ ଖାଇସନ୍, ଚିକେନ୍ ମଟନ୍ ନାଇଁ ଖାନ୍। ବିକ୍ରମର ମା ଯେନ୍ଟା କି ମୋର୍ ମାମା, ଆର୍ ନାହେଲେ ଆର୍ ଯାକ ଯାହା ବି ଅଛନ୍ ସମସ୍ତେ ମଟନ୍ ଖାଇବାରେ ପୁରା ଧୁରନ୍ଧର। ତ ମୋର୍ ବବା ଏନ୍ତି ଖାଉଛନ୍, ଟିକେ ଇଗ୍ନୋର କରବ, କାହିଁ ଲାଗି ନା ମୋର୍ ବବାର ଗୁଡ଼ ଟିକେ ଇଏ ଅଛେ ନା, ତ ହେଥିର୍ଗୁନୁ ସେ ଆଘ ଇଟା ସେମାନେ ସମସ୍ତେ ଖାଇ ଦଉଛନ୍, ତାର୍ପରେ ଯାଇକିରି ଆମେମାନେ ଖାଇମୁ। ତ ଭଲ୍ ଲାଗିଥିଲେ ପ୍ଲିଜ୍ ଲାଇକ୍, ସେୟାର, ସବସ୍କ୍ରାଇବ୍ କରିଦେବେ ଆମର୍ ଛାଡ଼ଖାଇ ଭିଡ଼ିଓଟା।